ସକାଲୁ ସକାଲୁ ମୋର୍ ବନା ଚାଲିଛେ ସିମିଆ। ଛୁଆମାନଙ୍କର୍ ଲାଗି କାଣା କହେବ, ଇ ସିମିଆ ବି କିଏ ଖାଏମି ବେଲେ କିଏ ନି ଖାଏ ବୋଲୁଛନ୍। ମରିଯିବ। ସେ ଭୁଜିଆ, ମିକ୍ସଚର୍ ଏନ୍ତାଟା ମାନେ ଖାଏବାକେ ସେମାନଙ୍କୁ ଯେ ହମ। ଅମୁଲ ଟିକେ ଥିଲା, ଦେଇଛେଁ ମିଶେଇ, ରୁକି ଦେଇଛେଁ ନ, ଏନେ ନି ଗୁଲାଗୁଲି କରିନ। ହେଇଗଲାନ, ବନ୍ଦ କରିଦଉଁ ଗ୍ୟାସ୍। ଚାଲିଛେ ବାରିଆଡ଼େ ସଫା ଅଭିଯାନ। ସଫା ଅଭିଯାନ ବେଲେ ଏନେ ମଇଲା ମୁଲି ଯେନ୍ ଗଦା ହେଇଥିସି, ଡଷ୍ଟବିନ୍ ନେ ଜରି ଜୁରା ଯେନ୍ ଥିସି, ଆନିକରି ଆଙ୍ଖି ଦିଆହେସି। ଆର୍ ଜରିକେ ତ କେନେ ଦେବ ବେଲେ ବି ନି ପୁଡ଼େ କି କିଛି ନି। ବାରିଆଡ଼ର ଥଣ୍ଡା ପବନ ଏତେ ମସ୍ତ ଲାଗୁଛେ ଯେ ନାଇଁ କହନ। ଯିବାକେ ବି ମନ ନାଇଁ ଯେ ନି ଗଲେ ଆର୍ ହେବା କେଁ। ଏଟା ଖାର୍ ମାନେ କାଢ଼ି ଆନି ଚୁଲି ନୁ ଆରୁ ବାଇଗନ୍ ଗଛର ବୁନ୍ତର୍ ମାନକୁ ଦେଇ ଦେଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟିଏ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଆରୁ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଚାଲିଛେ ଆମର ହେନ୍ତା। ଚ୍ୟାନେଲ୍‌ରେ ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଖାସ୍ କିଛି ହେନ୍ତା ନାଇଁନ ମୋର୍ ଭିଡ଼ିଓରେ, ମୁଇଁ କହିଦେଉଛେଁ ବି ଆଗରୁ। ଆରୁ ଯେନ୍ ଦିନ ଯେନ୍ଟା ଟିକେ ଟିକେ ହେସି, ନୂଆ ଜିନିଷ୍ ହେସି। ଆର୍ ଆମର୍ ଗାଁ ଗହଲି ଭିଡ଼ିଓ କଥା କାଣା କହେମି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା ହେଲା? କାଣା ରେ? ୱାଓ, ମାଗୋ, ନିନିଟା କାଟିଛେ ମସ୍ତ ଚିତ୍ରଟେ। ଦେଖୁନ୍, ଇଟା ଦେଖେଇଛେ ମତେ। ଚିତ୍ର ଟିକେ ଟିକେ ହେସି ତାର୍ ଦ୍ୱାରା, ହେଲେ ଡ୍ରଇଂରେ କମ୍ ମାର୍କ ପାଏସି। ଚିତ୍ର ହେସି, ବଟ୍ କମ୍ ମାର୍କ ପାଏସି, କେନ୍ତା ଯେ କିଏ ଜାନେ। ନାଇଁ? ଇଟା ସକାଲୁ ଲାଗିଥିଲା, ଇଟା ମୋର୍ ମା କାଟବାର୍ ଲାଗି ପୁରା କାଟି ଦେଇଛେ। ଠିକ୍ ଅଛେ, ବହୁତ ବଢ଼ିଆ। କେନ୍ତା ହେଇଛେ ମୋର୍ ମାର୍ ଚିତ୍ର, ଯେନ୍ ମାନେ ଭିଡ଼ିଓ ଦେଖୁଛନ୍ କହେବେ ଟିକେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ପହେଲା ତ ଗଧା ବୁଡ଼ା ସରିଗଲାନ। ଆର୍ ଏଇଟା ଗୋଟେ ଫିର୍ କାଟିଛେ ରଜ ଦୁଲି, ହ୍ୟାପି ରଜ, ହ୍ୟାପି ରଜ। 14 ତାରିଖ ଏଇଟା କାଟିଥିଲା। ଦୁଲି ଝୁଲୁଛେ, ନି ଦେଖେଇ ନ ପରେ ମତେ, ଦେଖେଇଥିଲେ ତ ମୁଇଁ ଭିଡ଼ିଓ କରସି। ଆଉ କାଣା ଗୋଟେ କହୁଥିଲି, ପାସରି ହେଇଗଲା। ଠିକ୍ ଅଛେ, ଅଧିକା ବକର ବକର ହେବାର୍ ନାଇଁନ, କାମ ଷ୍ଟାର୍ଟ କରବାର ଅଛି, ପୂଜା ପାଠ, ରନ୍ଧା ବଢ଼ା। ନାନୀ ଫିର୍ ଭଲ୍ ନି ଲାଗବାର୍ ବୋଲୁଥିଲେ, ତାଙ୍କର ଗୋଡ଼ ହାତ ବହୁତ ଦରଦ ହଉଛେ ବୋଲୁଥିଲେ। ସେ ଥିଲେ ତ ଇ ଲୋକ୍ ଅଚିନ୍ତା ଭଳିଆ ଲାଗିଯାଏସି, ସେ ସବୁ କାମ କରି ପାରସନ୍ ଇଆଡ଼େ କରି କରି, ଆମେ ମାନେ କାଣା। ଠିକ୍ ଅଛେ। ଆମର ଏଇଟା ହେଇଗଲାନ ଭାତ, ପଖାଲ ଭାତ ଓହ୍ଲା ହେଇଛେ। ଆର୍ ପଖାଲ ଭଲ୍ ଲାଗୁଛେ, କାଲି ଶୁଖା ହେଇଥିଲା, କାଲି ପରଦିନ ଭଲ୍ ନି ଲାଗବା, ପଖାଲ ଏକା ଭଲ୍ ଲାଗ୍ସି। ଆର୍ ବାସି ଭାତ ଯେତେ ଅଛେ ଯେ କିଏ ଖାଏବାର୍ ନି, କିଛି ନି, ସବୁ ଫିକବାକେ ପଡ଼ବା ଏଇଟା। ଏଇଟା ମୁଇଁ ବସେଇଦେଲିନ ଜହ୍ନି ଭଜା, ଶାଗ୍ ରାନ୍ଧମା, ପଣସ ମଞ୍ଜି ପକୋଡ଼ା କର୍ମା। ଆଜ୍ଞାଙ୍କର ଫେଭରାଇଟ୍ ପଣସ ମଞ୍ଜି, ଗଲା ପାଲିଟା ସରବାର୍ ନି ତାଏଲ୍, ଇ ପାଲି ଫିର୍ ଧରି ଆଇଲେ ନ କେଜି ଗଦା ହେଇଛେ। ଆର୍ ଏଇଟା ଜହ୍ନି ଭଜା, ଚିକନ୍ ଜହ୍ନି, ପାଏନ୍ କେତେ ବାହାରିଛେ ଖାଲି ଦେଖୁନ୍। ଏଇଟା ଯେ ଶାଗ୍, ଉଇଲ୍ ବରି ଦେଇକରି ରାନ୍ଧମା, ଲେହେଟିଆ ଶାଗ୍। ହେଟା ମୁଇଁ କାଟି ସାରିନ ଉଇଲ୍, କାଟୁଛେଁ ପଣସ ମଞ୍ଜି, ପକୋଡ଼ା କରିଦେମି କମ୍, ଏତ୍କି ତ ସବେ ଦୁଇ ଦୁଇ ଫଡ଼ା ଖାଇ ହେବା। କାଣା ହେଇଥିଲା ଭାଜଲା ବେଲେ, ପହେଲା ହେଇକି ଦେଲା ବେଲେ କେତେ କମିଗଲା ପୁରା। ଏନ୍ତା ଏକା ହେସି। ଆଉ ଏଥିର୍ ଲାଗି ଏକା ଟେଷ୍ଟ ଲାଗ୍ସି ଜହ୍ନି ଭଜାଟା, ସେ ଚିକନ୍ ଜହ୍ନି ନିଏ। ଶାଗ୍ କି ଏନ୍ତା କରୁଛେଁ, ବାଇଗନ୍ ଟିକେ ବି ଆଜି ଲଗେଇଛେଁ। ପାଏନ୍ କାଣା ଫିକିବ, ଶାଗ୍‌ର ଭିଟାମିନ୍ ଆଏ ପାଏନ୍ ଆରୁ। ଆଜି ଗୁଟେ ନୂଆ ପ୍ରକାର ଏନ୍ତା ଶାଗ୍‌ରେ ଆକ୍ଚୁଆଲି ବାଇଗନ୍ ନି ଲଗାଏ ମୁଇଁ, ଭାଜି ଶାଗ୍ ମାନକୁ ଲଗାସି, ଶାଗ୍‌ରେ ନି ଲଗାଏ ଯେ, ଆଜି ପହେଲା ଲଗେଇଛେଁ ନୂଆ ମେଥଡ଼ରେ। ଫିର୍ କରିବା ପଣସ ମଞ୍ଜି ପକୋଡ଼ା। ଶାଗ୍ ଏଟା ହେଇଗଲା ରେଡ଼ି। ଆର୍ ନିନି ତୁନ୍ ପଚରେଇଛେ, କାଁ କାଁ ତୁନ୍ ବୋଲିକରି ଏଟା। ଶାଗ୍, ଜହ୍ନି ଭଜା, ଆରୁ ଏଇଟା କାଣା କା, ଏଇଟା କରିଦେମି, ମିଲ୍ ମେକର୍ ପକୋଡ଼ା କରିଦେମି। ମଞ୍ଜିକେ ସିଝେଇ ଦେଇଛେଁ ପକୋଡ଼ା କରିଦେବାର୍ ଲାଗି। ଫିର୍ ଗୁଟେ ବଏଲା ମିଲ୍ ମେକର୍ ପକୋଡ଼ା, ହେଟା ମିଲ୍ ମେକର୍‌କେ ଗରମ ପାଏନ୍‌ଥି ପକେଇ ଦେଇଛେଁ। ସିଝୁ ଆର୍ କର୍ମା ପକୋଡ଼ା। ହେନେ ତ ଗରମ ଲାଗିଯାଉଛି ବୁଆ, କାଣା କହେବ। ଏଟା ଫିର୍ ମିଲ୍ ମେକର୍‌କେ କରିଦେବା ଲାଗି ନିନି ଏଇଟା କରିଦଉଛେଁ ଏତ୍କି ଏଇଟା। ଆର୍ ଫିର୍ ପଣସ ମଞ୍ଜି ସିଝେଇଛେଁ, ସିଆଡ଼େ କର୍ମି। ଫିର୍ ଇଆଡ଼େ ସିଝେଇଛେଁ ପଣସ ମଞ୍ଜି। ଇଆଡ଼େ କାଣା କରବ ଯେନ୍ ଗରମ ଲାଗୁଛି ଯେ ଏଇନା ପଙ୍ଖାଟାରେ କର୍ମି ବୋଲିକରି ଏଇଟା। ହେଇଗଲାନ ଭଲିଆ ଲାଗୁଛେ, ଟିକେ ଟିକେ ହେଇଗଲାନ। ସେଦିନର ମାଣ୍ଡିଆ ଟିକେ ଅଛି କରିବା, ସିଝଲା କି ନି ଦେଖୁଁ ଟିକେ। ହେଇଛେ। ଆମେ ପଣସ ମଞ୍ଜି ପକୋଡ଼ା କରସି କି ନି, କରସି କି ନି ହଉଛେଁ, ଆର୍ ଘାଏ ନାଇଁ କରେ ବି କେଁ ବୋଲି ଭାବୁଛେଁ। ଏଥିର୍ ଲାଗି ଦଉଛେଁ କର୍ଣ୍ଣଫ୍ଲୋର୍ 3 ଚାମଚ, ବେସନ ଦେମା 1 ଚାମଚ, ହଲ୍ଦି, ସୁର୍ଷୋ, ମିର୍ଚା, ନୁନ୍, ଯାହା ଯାହା ଦେବାର୍ କଥା ଦେମା ଆରୁ। ଚାମଚେ ବି ଦେନିନ। ଏଟା ମସଲା ରଖିଛେଁ, ଦେମା ଚାମଚେ ବଟା ମସଲା। ବଟା ମସଲାର ଟେଷ୍ଟ ଅଲଗା ଏ। ଠିକ୍ ଅଛେ, ହଲ୍ଦି ନୁନ୍ ଦଉଁ। ଗୁଟେ ହାତେ ଫୋନ୍ ଧରିକରି ଭିଡ଼ିଓ କରବାଟା ମହାନ ମୁସ୍କିଲ। ଗୁଣା ବି ଏଇଟା ସେ ସିଝାଲା ପଣସକେ ଦେଇଦେମା ଏଇନେ। ଆରୁ ତ ସାନି ଦେମା ଆର୍ ଛାନି ଦେମା। ପହେଲା କର୍ମି, ବାକି ମୁଇଁ କେନେ ବି ନି ଦେଖି। ମୁଇଁ କାଏଁ ଭାବଲି ଟ୍ରାଏ କରି ଦେଖସି, ନୂଆ ଏନ୍ତା ଲାଗୁଛେ ମତେ ବଏଲି। କିଏ କିଏ ମାନେ କରୁଥିବେ କାଣା ଯେ ତ ମୁଇଁ କହି ନି ପାରେ। ମୁଇଁ ବାକି ପହେଲା ଟ୍ରାଏ କରୁଛେଁ, କେନ୍ତା ଲାଗ୍ବା ଯେ କହେମା। ସୁନା ବି ଦେଲିନ, ଏଛେନ୍ ଛାନବାର୍ ଷ୍ଟାର୍ଟ କର୍ମା। ଆଜ୍ଞାକେ ବହୁତ ଭଲ୍ ଲାଗ୍ସି ଇଟା କିନି, ସବକୁ ଦୁଇ ଦୁଇ ଫଡ଼ା ହେବା ଯେନ୍ତା। ଛାନବାର୍ଟା ଜହ ଛାନବ ଆର୍ ଗିନି ଗିନି ଖାଏବ କେଁ ହେଲେ କମ୍ ନ ଛାନମା। ଆର୍ ସିଆଡ଼େ ହିଟର୍ରେ ନି ଛାନି, ପୁଡ଼ି ଯାଏସି, ଗ୍ୟାସ୍ରେ ସିମ୍ କରି କରି ବି ଛାନି ହେସି କିନି, ହେଥିର୍ ଲାଗି ଇଟା ଏଇନେ ଛାନି ଦଉଛେଁ। ପୁରା କେନ୍ତା ମସ୍ତ ହେଇଛେ ଦେଖୁନ୍। ସିଆଡ଼େ କିଏ କିଏ ଖାଇଲେନ ଯେ ନେଇ ଦଉଁ, ଦୁଇ ଦୁଇ ଫଡ଼ା ଖାଏବେ ସବେ। କେନ୍ତା ଲାଗୁଛେ ଯେ ପଚରାମା ବି ଟିକେ। ଭଲ୍ ଲାଗଲେ ସବୁବେଲେ କର୍ମି। ପଣସ ମଞ୍ଜି ପକୋଡ଼ାଟେ ଏଇନ୍ ଦେଖିଛେଁ ଖାଇବାର୍ ଲାଗି, କେନ୍ତା ଲାଗୁଛେ ଟେଷ୍ଟ ବୋଲିକିରି। ନି କହନା, ପୁରା ଏତେ ଟେଷ୍ଟ ଲାଗୁଛେ, ନି କହନା। ଆମର୍ ଆଜ୍ଞା ତ, ଆମର୍ ବାପା ମାନେ ବି ସବେ ବଢ଼ିଆ ଲାଗୁଛେ ବୋଲଛନ୍। କାଣା ଇଟା ବୋଇଲେ ଯେ ପଣସ ମଞ୍ଜିକେ ପକୋଡ଼ା କରାହେଇଛେ ବୋଇଲା। ବାପା ତ ହେନ୍ତାଟା ମାନେ ପସନ୍ଦ କାଣା କରନ୍, ମାନେ ଭଲ୍ ଲାଗୁଛେ ବୋଲଛନ୍। ଦୁଇ ଦୁଇ ପିସ୍ ଦେବି ନା। ଟିକେ ଥିଲା ଖିରି ରାନ୍ଧମି ବୋଇଲେ ଶାଗୁ ଟିକେ ପକେଇ ଦେଇଛେଁ, ଢକିଲାନ। ହଉ, ଆରୁ ଚାଲିଛେ ମୋର୍ ମାଣ୍ଡିଆ ଟିକେ। ହେଇଗଲାନ, ବନ୍ଦ କରିଦେମା ସୁଇଚ୍ ବି। ଭୁଜା ଧରି ହେଇଛନ୍ ବେଗେ, ଡବାଥି ଭରିଦେମା, ହେଇଯିବା ଡବେ। ଆଉ ଏଇଟା ଦେଖୁନ୍, ଆମର୍ ଖାଇବାର୍ ଷ୍ଟାର୍ଟ ହେଇଗଲାନ। ମୁଇଁ ତ ଗୋଡ଼ ହାତ ଲମେଇ କରି ଏନ୍ତା କରି ଖାଏସି ଫ୍ରି ଥି। ଚକା ପାରିକରି ବସି ହେସି ଯେ ଘରେ ଖାଇଲେ ତ ଫ୍ରି ଥି ପୁରା ମଜା ଆସି ଖାଇବ ବୋଲି ଏନ୍ତା କରି ବସିକରି ଖାଏସି। ଏଇଟା ଆଜ୍ଞା ଭିଡ଼ିଓ କରୁଥିଲେ। ବାହାରେ ଏଇଟା ଭୁରି ଭୁରି ବର୍ଷା ଟିକେ, ବାକି ମସ୍ତ ଲାଗୁଛେ ପଟିକନେ ବସବାରଟା ପୁରା। ଏତ୍କି ଥି ଆଜ୍ ଦିନଟେ ଗଲା ଭଲିଆ ଲାଗୁଛେ, କି ରାତିରୁ ତା ହେଇପାରେ ଯେ କିଏ ଜାନେ, କି ଏଛେନ୍ ବି ହେଇପାରେ, କହି ନି ହୁଏ। ବାକି ଭଲ୍ ଲାଗୁଛେ। ଭିଡ଼ିଓ କରୁଛୁ। ଖରା କରୁଥିଲା ଆର୍ ଆମେ ଶୁଇକରି ଉଠଲା ବେଲକେ ବର୍ଷା। ବାକି ମୁଇଁ ଅନୁମାନ କଲିନ, ସେଦିନ ବି ଏନ୍ତା ମାଣ୍ଡିଆ ଖିରି ରାନ୍ଧିଥିଲି ଆର୍ ବର୍ଷା ହେଲା, ଆଜି ବି ଏନ୍ତା ମାଣ୍ଡିଆ ଖିରି ରାନ୍ଧିଛେଁ ଆର୍ ବର୍ଷା ହଉଛେ ହଠାତ୍ ହଠାତ୍ କରି। ବେଲେ ଆର୍ ଦିନେ ଟ୍ରାଏ କରି ଦେଖମା, ମାଣ୍ଡିଆ ଖିରି ରାନ୍ଧଲା ଦିନେ ବର୍ଷା ହଉଛି କି କେନ୍ତା ଯେ, ଆର୍ ଆପଣମାନଙ୍କର ସାଙ୍ଗେ ସେୟାର କରମି, ଫିର୍ କହେମି। ଆପଣମାନେ ବି ଅନୁମାନ କରିଥିବେ ଯେ ଜିନିଷଟା କେନ୍ତା କାଣା ବୋଲି। ଏଟା ଖାଇ ପିଇ ସାରଲୁନ, ଆରୁ ଟାଇମ୍ ହେଇଗଲାନ ଏଇଟା କେତେଗା, 4 ବାଜି ଯାଇଥିଲାନ। ଏଇଟା ଛୁଆମାନଙ୍କର ସାର୍ଟ ପ୍ୟାଣ୍ଟ ଡେରିକେ ଗାଧସନ୍, ଡେରିକେ କଚା ହେସି, ଶୁଖି ନି ପାରେ ଏନ୍ତା ଟିକେ। ବର୍ଷା ଆସିଗଲା କିନି, ହେଥିର୍ ଲାଗି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ସେ ତାର୍ ବିସ୍କୁଟ ଖିଆ ପଟିକ ଉପରେ, ହେଟା ତାର୍ ବାପା ତାକର୍ କାଗଜ ପତର କାଣା କାଣା କରୁଛନ୍। ଆର୍ ମୁଇଁ ଏଇଟା ଟିକେ ବସିଛେଁ ଏଇନେ। ଭଲ୍ ଲାଗୁଛେ, କାହିଁ ଭଲ୍ ଲାଗ୍ବା ପଙ୍ଖା ନି ଲାଗ୍ଲେ। ବର୍ଷା ହେଇଥିବାର୍ ଉପରକେ ଆସ୍ବ ବେଲେ ଏତେ ବଢ଼ିଆ ଲାଗ୍ସି, ନି କହନ, ପୁରା ମସ୍ତ ଲାଗୁଥିସି। ଯାହା ହେନ୍ତା ନି ଲାଗେ, ହେଟା ତ ଭାତ ହେଇଗଲା ଆମର୍, ବସା ହେଇଛେ ଦାଏଲ୍, ଆରୁ କାଲିରର୍ ମଟନ୍ ଟିକେ ରଖା ହେଇଛେ, ମିଲ୍ ମେକର୍ ମୁକରା ମିଶେଇ କରି ଝୋଲ ଟିକେ କରିଦେମା। କମ୍ ଯେ ତ ହେଟା ଦାଏଲ୍ ରନ୍ଧା ହଉଛେ, ନି ହେଲେ ତ ଆମର୍ ଘରେ ଜାନିଛନ୍, ଯେନ୍ ମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ରହିସନ୍, ସେମାନେ ଜାନିଛନ୍ ଆମର୍ ଘରେ ଚିକେନ୍, ମଟନ୍, ମାଛ୍ ଯାହା ହେବା ବେଲେ ଅଧିକା ରାନ୍ଧଲେ ବୋଲୁନ୍ ତ ଦାଏଲ୍ ଫାଏଲ୍କେ ମୁଟେ ଏଖା ଛିଅନ୍ ନି କିଛି ନି, ଅଯଥା ୱେଷ୍ଟ ହେସି ଖାଲି, ହେଥିର୍ ଲାଗି ମୁଇଁ ରାନ୍ଧେ ଏଖା ନାଇଁ ଦାଏଲ୍ ଫାଏଲ୍। ବାକି ଗୁଟେ ଥିନି ଖାଇବାର୍ କଥା ବୋଲସନ୍, ଏ କାଁ କରବ, ଖାଇଲେ ତ। ହେଥିର୍ ଲାଗି ମୁଇଁ ଆଜ୍ଞା ତ ମୁଟେ ଖାନି ଦାଏଲ୍ ଛିଅନ୍ ଏଖାନି, ବାବୁ ଯାହା ତାହା ଖାଏସି ହେଲେ। ବହୁତ ବଢ଼ିଆ ଲାଗୁଛେ। ନିନିର ଦୁଲି ଫିର୍ ହେଟା ଫନ୍ଦା ହେଇଛେ ତଲେ। ଆଜି ଟିକେ ତଲକେ ଲୁହୁସି ଯାଇଛେ, ମୁଇଁ ଥରେ ବି ନି ଯିବାର୍ ବସି, ହେଥିର୍ ଲାଗି ହେତେବେଲେ ଖାଇଲି, ନି ଖାଇବାର୍ ଆଗରୁ ଟିକେ ଥିଲି ହେନ୍ତି ବେଲେ ଯାଏସି ଟିକେ ବସିକା ବଏଲି ଯେ ଦୁଲନି ଯେ ପୁରା ପେଟ୍ଟା ପେନ୍ ହେଲା ବେଲେ ଛୋଟ୍ ହେଇଛେ ନା, ବଡ଼ ଲୋକର୍ ଲାଗି ଠିକ୍ ନି ଲାଗ୍ଲା ବେଲେ ସେଥିର୍ ଲାଗି ଖଟ୍ ବାହାର କରିଦଉଁ। ଭିତର୍ ହାଉ କରି ପୁରା ବାହାରେ ବର୍ଷା ହେଇଛେ ବେଲେ ଭିତର୍ ହାଉ ଏକା କରବା। ଦାଏଲ୍ ହେବାର୍ ତକ୍ ଟିକେ ଉପରେ ବସୁଁ ଯିମା, ଭଲ୍ ଲାଗୁଛେ। ମସଲା ଗୁଟେ ବି ଆନୁ, ଉନ୍ଦିମା ଟିକେ। ମୁଇଁ ଇଟା ମୋର୍ ଖଟ୍ ଗୁଟେ ଏକା ବାହାର୍ କରିଛେଁ। କାଁ କରସ, ଫିର୍ ପାଗ୍ ବିଗଡ଼େଇ ଦେବା ବେଲେ ସବୁ ଖଟ୍ ବାହାର୍ କରି ଦେଇଥିବ ବେଲେ ଫିର୍ ଭରବ ଭିତରେ। ହେଥିର୍ଲାଗି ଶୁଇଲା ବେଲକି ବାହାର୍ କର୍ମା ବୋଲୁଛେଁ। ପୁରା ବଢ଼ିଆ ଲାଗୁଛେ। ଫିର୍ ରାନ୍ଧମା ତ ରନ୍ଧା ନି ସରବାର୍ ତେ। ଲେଖା ଲୁଖି ମାନେ ଟିକେ ବି ଅଛି, ଫର୍ମଟେ ଫିଲ୍ଅପ୍ କରବାର୍ ଅଛି। ବାଃ, ଇନକେ ଏନ୍ଥିଲେ କରି ହେଇଥିତା ହେଲେ କଦରି ଦେନି ଯେ ଆନମା ନି ହେଲେ। ନାଇଁ, ରନ୍ଧା ସରିଯିବାର କି କର୍ମା ନ। ଚାଲିଛେ ମୋର୍ ଲାଗି ଭାଜୁଛେଁ ମୁଇଁ ଏଇଟା ପୋଟଲ୍, ଆଲୁ, ମିଲ୍ ମେକର୍ ମିକ୍ସ କରି। ଆର୍ ସବକର୍ ଲାଗି ରାନ୍ଧମା ଏଟା ମିଲ୍ ମେକର୍ ଆଉ ମଟନ୍ ଝୋଲ, ମିଲ୍ ମେକର୍ ମିକ୍ସ ମଟନ୍ ଝୋଲ ଏଟା ହେଇଯାଉ। ମାଂସକେ ଏଇଟା ଗରମ କରିଦେଲା, କେତେ ତେଲ୍ ପୁରା ବାହାରିଗଲା। ଆରୁ ଯେ ମସଲା ଟିକେ କଷମା ବୋଲି ତେଲ୍ ଟିକେ ପକେଇଛେଁ, ଆର୍ ମିଲ୍ ମେକର୍ ବି ଭାଜି ହେବା ମସଲାରେ ବୋଲିକିରି। ଫିର୍ ଭାବନି ମାଂସ ସାଙ୍ଗେ ମିଲ୍ ମେକର୍କେ ବି ଭାଜି ଦେସି ବୋଲଛେ, ତାପରେ ଭାଜି ହଉ। ଭାଜି ହଉ, ଆର୍ ଇନେ ମସଲା କଷିକରି ରାନ୍ଧିଦେଲେ ହେବା ଟିକେ। ଇଟା ମାଂସ ମିଲ୍ ମେକର୍ ଭାଜି ହେଇଗଲା। ଇହାଚିନ୍ ଇନେ ଦେମା ବେଲେ ଆର କରିଥି ମସଲା କଷିକରି ଇଟାକେ ଝୋଲ କରିବା ଦେଇକରି। ବା କାଲି ଲାଇନ୍ ଗଲା, ଆଜ୍ ବି ଯିଆ ଯିଆ କରବା କାଏଁ ରେ, ଝାଟି କାଠ ଦୁରା ନି ଆନିନ। ମିଲ୍ ମେକର୍ କେନ୍ତା ଭାଜି କରି ରାନ୍ଧଲେ ଭଲ୍ ଲାଗ୍ସି ତ, ଲାଲ୍ ଲାଲ୍ ହେଇଯାଇଛେ ସବୁଆଡ଼େ। ଆର୍ ସେ ତେଲ୍ ଯେନ୍ ଥିଲା ସବୁ ପିଇ ଦେଇଛେ। ଲଗେଇଦେମା ନ ଏଟାକେ। ଦରଦ ମାଂସ ହେଲେ ସିନା ପାଏନ୍ ବାହାରିସି, ନେ ପାଏନ୍ ଟିକେ ଦେଇଦେବାକେ ପଡ଼ବା, ନାଇଁ ହେଲେ ମସଲା ତ ଲାଗିଯିବା। କେନ୍ତା ମସ୍ତ ହେଇଯାଇଛେ। ପହଁର ବି ପୁରା ବଢ଼ିଆ ହଉଛେ। ନିନି ତ ପହଁର ରେ, ପହଁର ରେ, ଦେଖ ପହଁର। ହେଇଗଲା ଆମର୍ ମିଲ୍ ମେକର୍ ମଟନ୍ ଝୋଲ ମିକ୍ସ କରି। ଏଟା ତ ବିଲେଇ ଖାଇବାର୍ ଲାଗି ଲୁଟ୍ ଟୁପ୍ ହେଇଯାଉଛେ। ହଉ ହଉ କେ ବିଲେଇ ହାଜର। କବାର୍ ସରଲା, ଆର୍ ଆଜି ଟିକେ ଜଲ୍ଦି ଶୁଇଲେ ଯେ ବୋଲୁଛେଁ ମୁଇଁ ହେଟା। ବେଲେ କାଲ୍କେ ନିନିର ସ୍କୁଲ ଖୁଲୁଛେ ଆର୍ ଫୁରସତ୍ ନାଇଁନ। ଆରୁ 2 ଦିନ ତ ସକାଲୁ ସ୍କୁଲ ହେବା, କାଲ୍କେ ଯୋଗ ଦିବସ ବି, ଆରୁ ଯେହେତୁ ଖୁଲୁଛେ ବି ଯୋଗ ଦିବସ, କେତେକା 6ରୁ 6:30କେ ସ୍କୁଲ ଆସିକରି 8 ବଜେ, 8:30କେ ଆସବାର୍ ଲାଗି ବୋଇଲେ ଛୁଟି ହେବା ତାର୍ ମାନେ ବୋଲିକି କହିଛନ୍। ତାକର୍ ପ୍ରଧାନ, ଆମର୍ ଇ ଶିଶୁ ମନ୍ଦିରର ପ୍ରଧାନ ଆଚାର୍ଯ୍ୟ ଯିଏ ଅଛନ୍, ସେ ଗ୍ରୁପରେ ମେସେଜ୍ କରିଦେଇଛନ୍ ହେଟା। ଆଉ ତ ଠିକ୍ ଅଛେ, ଜଲ୍ଦି ଟିକେ ଶୁଅଁ, ଜଲ୍ଦି ଟିକେ ଉଠମା ବୋଲଛେଁ ଯେ କାଁ କରବ, ମୋର୍ ଫର୍ମ ଗୁଟେ ଫିଲ୍ଅପ୍ କରବାର୍ ଅଛି, ଯେନ୍ଟା ଅଧା ବୁଝି ନି ପାରଲାଟା, ମାନେ ଆମର୍ ଇ SHGରଟା। ବାକି ଆମେ ଏଇ ଯେନ୍ ଅଙ୍ଗନବାଡ଼ିରେ ଯେନ୍ ଖାଦ୍ୟ ବଣ୍ଟନ ଉପରେ ଗୁଟେ ଏଇଟା ଫର୍ମଟେ, ଏଇଟା ଯେନ୍ ମାନେ ଆମର୍ ଏନ୍ତା କାମରେ ଯୁଡ଼ି ରହିଛନ୍, ସେମାନେ ଏକା ଜାନବେ, ଅଲଗା ଲୋକମାନେ ଏଥିରୁ କିଛି ନି ଜାନନ୍, କାଣା ଗୁଟେ କହୁଛନ୍ ବୋଲି ଭାବବେ। ଫର୍ମଟା ଫିଲ୍ଅପ୍ କରବାର୍ ଅଛି ଯୋଉ ଉପରକେ। ଆଜ୍ଞା ନିନି ତ କେତେବେଲୁ ପଲେଇ ଗଲେନ, ନିନି ତ ମୁଇଁ ଶୁଇଦେମିନ, ଜଲ୍ଦି ଉଠମି ବଏଲା ସେ। ଆରୁ କାଲ୍କେ ଯେହେତୁ ଟିଫିନ୍ ନେବାର୍ ନାଇନ, ଜାଣା କଲେ ବି ଚଲବା, ଆର୍ ବାକି ଟିଫିନ୍ ନେବାର୍ ଥିଲେ ତ ଜାନିଛନ୍ ଏଟା କାଣା କହେମି। ଆରୁ ଠିକ୍ ଅଛେ, ଜଲ୍ଦି ତଥାପି ବି 9:58 ହେଇଗଲାନ, 10 ପାଖାପାଖି। ଅନ୍ୟ ଦିନେ 11 ବାସି ଟିକେ ଜଲ୍ଦି ସରଲା ଭଳିଆ ଲାଗୁଛେ ଟିକେ ଟିକେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆରୁ ଆପଣମାନଙ୍କର ଭଲ୍ ପାଇବାର ଟିକେ ଟିକେ ଦଉଥିବେ ଏନ୍ତା, ଭିଡ଼ିଓକେ ଟିକେ ଟିକେ ୱାଚ୍ କରୁଥିବେ। ଆପଣଙ୍କର ବହୁମୂଲ୍ୟ ସମୟ ଦେଇକରି ମୋର୍ ଭିଡ଼ିଓ ଦେଖୁଥିବାର ଲାଗି ଯେନ୍ମାନେ ବି ଦେଖସନ୍, ସେମାନଙ୍କୁ ବହୁତ ସାରା ଧନ୍ୟବାଦ। ଏଟା ମୁହଁ ମୁହାଁ ସବୁ ଧୁଇ ଦେଲିନ। ରାତିରେ ମୋର୍ ମୁହଁ ନି ଧୁଇଲେ ମତେ ଜୁମରା ନି ପଡ଼େ ବୋଲି କହିଛେଁ, ଜାନିଛନ୍। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ଗୁଡ୍ ନାଇଟ୍। ଭଲ୍ ହେଇକରି ଥିମା ବେଲେ କାଲି ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ। ବାବୁ ଏଟା ଉପରକେ ନି ଯାଏ ତାହେଲେ ବୋଲଛେ, ମୁଇଁ ଯାଏସି ସବୁ ଆଡ଼େ ଲାଇନ୍ ଫାଇନ୍ ଲିଭେଇ ଦେଇକରି। ସେ ତ ପିଲା ଲୋକ୍ ନି ଜାନ, ତାର୍ କଥା କହେମା କାଣା।